ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ, ନମସ୍ତେ। ଭଲରେ ଥାଆନ୍ତୁ ସମସ୍ତେ। ମୋର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍, ଆପଣମାନଙ୍କର ମନ ପସନ୍ଦ ଚ୍ୟାନେଲ୍। ଇ ଘରେ ଘରେ ପୁରେ ପୁରେ ଯେନ୍ ଲୁଚି ରହିଥିବା କଳାକାରମାନଙ୍କର କଳାକେ ଦେଖବାର୍ ସୁଯୋଗ ପାଉଛନ୍। ହେନ୍ତା ବି ଆଜି ଆମେ ଏନ୍ତା ଗୁଟେ ଗାଁକେ ଆସିକରି ପହଞ୍ଚି ଯାଇଛୁଁ। ସେ ଗାଁର ନାଁ ହେଲା କାର୍ଲି, ଜୁନାଗଡ଼ ବ୍ଲକ, କଳାହାଣ୍ଡି ଜିଲ୍ଲା। ଆଉ ସେ ଗାଁରେ ଏନ୍ତା ଜଣେ କଳାକାର ପ୍ରତିଭା ଅଛନ୍, ତାଙ୍କର କଳାଟା ସୁଦୂର ଗାଁ ଗଣ୍ଡାରେ ପ୍ରଚାରିତ ହେଇ ସିଏ ଜଣେ କଳାକାର ପାଲଟି ଯାଇଛନ୍। ସିଏ ଆଉ କିଏ ନୁହନ୍, ତାଙ୍କର ନାଁ ବର୍ଷା ଦୁର୍ଗା। ତେବେ ଆସନ୍ ଦର୍ଶକ ବନ୍ଧୁ, ସେ ଭଉଣୀକେ ଭେଟମା ଆଉ ତାଙ୍କର ପରିଚୟ ବିଷୟରେ ଜାଣମା, ତାଙ୍କର କଳାକାରିତା ବିଷୟରେ ଜାଣମା। ତେବେ ଦର୍ଶକ ବନ୍ଧୁ, ଆସନ୍ ତାଙ୍କେ ଭେଟି ଯିମା, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକରେ ସାକ୍ଷାତ କର୍ମା। ତ ମୋର୍ ବନ୍ଧୁ ଦୁଇ ଜଣ ଅଛନ୍, ଯେନ୍ କି ମୋକେ ସହଯୋଗ କରସନ୍, ତାଙ୍କର ନାଁ ଦୁଷ୍ମନ୍ତ ନାୟକ ଆଉ ନମସ୍କାର ଆଜ୍ଞା। ପିଣ୍ଟୁ ପୋଡ଼। ତ ଆମର ପିଣ୍ଟୁ ପୋଡ଼ ଯେନ୍ କି ଆମର ସାମ୍ନାରେ ଅଛନ୍, ତ ଆମେ ଏଇ କାର୍ଲି ଗାଁକେ ଆସିକରି କେତେ ଖୁସି ଲାଗୁଛେ? ବହୁତ ଖୁସି ଲାଗୁଛେ। ତ ଆମର ଦର୍ଶକ ବନ୍ଧୁ ମାନକେ ଟିକେ କହନ୍। ହଁ, ଦର୍ଶକ ବନ୍ଧୁ ମାନକେ କୁହାଯାଉଛେ ନମସ୍କାର। ଲାଇକ୍ ଟିକେ, ଫଲୋ ଟିକେ କରବ, ସବସ୍କ୍ରାଇବ୍ କରବ। ନୂଆ ନୂଆ ଭିଡ଼ିଓ ବନାମୁ, ଟିକେ ଦେଖିକରି ଲାଇକ୍ ଟିକେ, ସବସ୍କ୍ରାଇବ୍ ଟିକେ କରବ। ମା ଠାକୁରାଣୀ ଚ୍ୟାନେଲ୍‌କେ ଟିକେ ସାହାଯ୍ୟ କର ଆଉ। ହଁ, ବହୁତ ଧନ୍ୟବାଦ ଭାଇ। ଆମର ଯେନ୍ କି ଆମର ଯେନ୍ କ୍ୟାମେରାମ୍ୟାନ୍ ବି ଅଛନ୍, ବାଇ ଚାନ୍ସ ସେମାନେ ମାନେ ବାହାରେ ରହେସନ୍, ଆମର କେନ୍ ରହେସନ୍ ବାହାରେ? ହାଇଦ୍ରାବାଦରେ। ହାଇଦ୍ରାବାଦ ରହେସନ୍। ତ ତାଙ୍କର ବି ସେଥିର୍ଲାଗି ମତେ ଆସିଲେ ସହଯୋଗ କରସନ୍, ତ ବହୁତ ଧନ୍ୟବାଦ ଭାଇ। ଆଚ୍ଛା। ଆଜ୍ଞା, ନମସ୍କାର ଆଜ୍ଞା। ଆଜ୍ଞା, ଆମର ଦର୍ଶକ ବନ୍ଧୁ କହନ୍। ଆଜ୍ଞା, ଲାଇକ୍ କରବ, ସବସ୍କ୍ରାଇବ୍ କରବ, ଆର୍ କମେଣ୍ଟ କରବାଟା ନି ଭୁଲବ ଆଜ୍ଞା। ଆଜ୍ଞା, ମୋର ଦୁଷ୍ମନ୍ତ ଭାଇ, ଏ ଦୁଷ୍ମନ୍ତ ନାୟକ ବି ମତେ ସହଯୋଗ କରସନ୍ ବହୁତ ସୋଜେ। ତ ଆଜି କାର୍ଲି ଗାଁ ଆସିଛୁ, କେତେ ଖୁସି ଲାଗୁଛେ? ଆଜ୍ଞା, ବେଶୀ ଖୁସି ଲାଗୁଛେ ଆଜ୍ଞା। ଝିଅ ହିରୋଇନ ସନେ ଭେଟମା। ହଁ, ଭେଟମା ଆଜ୍ଞା। ଚାଲ, ଭାଟି ନାଟରେ ଆମର ଅଭିନୟ କରସନ୍। ହଁ ଆଜ୍ଞା। ସେ ମ୍ୟାଡମର ନାଁ ବର୍ଷା ବର୍ଷା ଦୁର୍ଗା। ନମସ୍କାର ଦିଦି। ହାଇ ଦର୍ଶକ ବନ୍ଧୁ, ସବକୁ ମୋର୍ ନମସ୍କାର। ମୁଇଁ ହଉଛେ ରାଜପୁର ଚାରଭାଟି ନାଟର ନାୟିକା। ମୋର୍ ନାଁ ହେଉଛେ ବର୍ଷା, ନାଟର ନାଁ ହେଉଛେ ସ୍ୱପ୍ନା। ଆମର୍ ନାଟର ଗୁରୁ ହଉଛନ୍ ସୁନାଧର ନାୟକ। ତାଙ୍କରରୁ ଏଖା ମୁଇଁ ଫାଷ୍ଟ ଶିଖିଛେଁ, ତାଙ୍କରରୁ ଏଖା ସବୁ କିଛି ଜାଣିଛେଁ କଲାର ମାନେ, ନାଇଁ ହେଲେ କିଛି ବି ନାଇଁ ଜାଣିଥାଇ। ଫାଷ୍ଟ ଆମେ ଗୁଟେ ନାଟ କରୁଥିନୁ, ସେ ନାଟ ବର୍ଷେ କି 2 ବର୍ଷ ଚାଲଲା, ତାପରେ ସେ ନାଟ ଭାଙ୍ଗିଗଲା। ତାପରେ ମୁଇଁ ଅଲଗା ନକୁ ଗଲି ଆର୍ ସେନ ପ୍ରୋଗ୍ରାମ କଲି, ସେନ ବି ବର୍ଷେ ପ୍ରୋଗ୍ରାମ କଲି। ଆର୍ ତାପରେ ଆମର୍ ଗୁରୁ ନିଜେ ଲେଖିଛନ୍ ନାଟ, ଇ ନାଟ, ସେ ନାଟ ନେ ଏବେ ବି ରୋଲ୍ କରୁଛୁ ଆମେ। ତ ଦିଦି, ପହେଲା କରି ଆପଣ ମାନେ କେନ୍ ନାଟରେ ଅଭିନୟ କରବାର୍ ଲାଗି ସୁଯୋଗ ମିଲିଥିଲା? ସ୍ୱାମୀ ମୋ ପାଇଁ ପରପୁରୁଷ ବା ସତ ହଜିଗଲା କଲି ଯୁଗରେ। ସେନେ ଆପଣ କେନ୍ ଭୂମିକାରେ ଅଭିନୟ କରିଥିଲେ? ହିରୋଇନ ଭୂମିକାରେ ଅଭିନୟ କରିଥିଲି। ସେ ନାଟଟା କେତେ ବର୍ଷ ଖଣ୍ଡେ ଚାଲଲା? 1 ବର୍ଷ, 1-1.5 ବର୍ଷ ଚାଲଲା। ତାରପରେ ଆପଣ ଆଉ କେନ୍ ସୁଯୋଗ ମିଲଲା? ଗମ୍ବାରୀଗୁଡ଼ା ନାଟ କରିଥିଲି, ସେତି ବି 1 ବର୍ଷ କରିଥିଲି। ସରଲା ପରେ ଆଉ ଆପଣ କେନ୍ ସୁଯୋଗ ମିଲଲା ଆପଣଙ୍କୁ? ସେନ ସରଲା ପରେ ଆମର୍ ଗୁରୁ ଏଖା ନୂଆ ନାଟ ଲେଖଲେ, ତାପରେ କହେଲେ କି ଆମେ ନାଟ କରୁଛୁ, ନାଟ ବେଲେ ପ୍ରୋଗ୍ରାମ ଆସ ବୋଲିକରି କହେଲା କି ଠିକ୍ ଅଛେ କହିଲୁ। ଆର୍ ଏବେ ଇ ନାଟ ଚାଲିଛେ, 2 ବର୍ଷ ହେବା। 2 ବର୍ଷ ହେବା। ଆଜ୍ଞା। ଆଚ୍ଛା, ଦେଖନ୍ ଦିଦି, ଆପଣ ପୌରାଣିକ ନାଟରେ ଅଭିନୟ କରବାର୍ ଲାଗି ଆପଣକେ ସୁଯୋଗ ମିଲିଛେ କି ନାଇଁ? ନାଇଁ, ପୌରାଣିକ ନାଟରେ ନାଇଁ ମିଲଲା। ଆପଣ ଇ ନାଟର ନାଁ ଟିକେ କହନ୍ ଆଜ୍ଞା। ଇ ନାଟର ନାଁ ହଉଛେ ସବୁ ପର ଏଠି ଲୁହ ନିଜର। ଇନେ ଆପଣ ନାୟିକା ଭୂମିକା ଅଭିନୟ କରୁଛନ୍। ଆଜ୍ଞା। ତ ନାୟିକା ଭୂମିକା ଅଭିନୟ କରି କରି ଆପଣ କେତେ ଖୁସି ଅଛନ୍? ମୁଇଁ ବହୁତ ଖୁସି ଅଛେଁ, ଗୁଟେ ଝିଅ ହେଇକିନା ନାୟିକା ଭୂମିକାରେ ଅଭିନୟ କରୁଛେଁ। ଯେହେତୁ ମୋକେ ବି ବେଶୀ ଗର୍ବ ଲାଗୁଛେ, ଆର୍ ମୋର୍ ଗୁରୁକେ ନେଇକିନା ବି ମୋକେ ଗର୍ବ ଲାଗୁଛେ କି ସେମାନେ ଏକା ମୋକେ ଏତ୍କି ଦୂରକେ ଆଣିଛନ୍, ତାଙ୍କର୍ ଯୋଗୁରୁ ଏକା ମୁଇଁ ଏତ୍କି ଦୂରକେ ଆସିଛେଁ। ସେ ଯୋଗୁରୁ ସେମାନକେ ମୁଇଁ ପୁରା ବହୁତ ବହୁତ ଧନ୍ୟବାଦ କହେବାର୍ ଲାଗି ଚାହୁଁଛେଁ। ବହୁତ ଧନ୍ୟବାଦ ଦିଦି। ଯେହେତୁ ଆଉ ଗୋଟେ କଥା, ଯଦି ଆମର ଇ ନାଟକର ଏଣ୍ଟ୍ରି ଗୀତଟି ଅଛେ ବୋଇଲେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅନ୍। ଆଜ୍ଞା। ତାରା ମେଲେ ଚନ୍ଦ୍ରମା, ଆହା କି ସେ ଉପମା, ସଖୀ ମେଲରେ ସ୍ୱପ୍ନା, ଯେହ୍ନେ ସୁନା ପ୍ରତିମା, ଧନେ ସ୍ୱରରାଜ ଜେମା, ମାଣିକ ଗଡ଼ନ ବୀଣା। ତାରା ମେଲେ ଚନ୍ଦ୍ରମା, ଆହା କି ସେ ଧନ୍ୟବାଦ ଭଉଣୀ, ଯେହେତୁ ଆମର ଦର୍ଶକ ବନ୍ଧୁମାନକେ ଆପଣ ଇନର୍ ଏଣ୍ଟ୍ରି ଗୀତଟିଏ ଶୁଣେଇଦେଲେ। ତ ଆପଣ ଇନେ ରାଜାର ଝିଅ ଥିସନ୍ ନା, ମାନେ କାର ଝିଅ ଥିସନ୍? ଆଜ୍ଞା, ମୁଇଁ ରାଜାର ଝିଅ ଏକା ଥିସି। ମୋର୍ ମା ବାପା ଛୋଟିଆ ବେଲୁ ମୋକେ ଛାଡ଼ିକିନା ବିଲେତ୍ ଯାଇଥିସନ୍ ନା, ମୋକେ ମନ୍ତ୍ରୀ ଏକା ପାଲି ପୋଷିକିନା ବଡ଼ କରିଥିସନ୍। ଆରେ ଆପଣଙ୍କର ନାଁ ଇନେ କାଣା ଅଛି? ମୋର୍ ଇ ନାଟର ନାଁ ହଉଛେ, ହିରୋଇନ ଭୂମିକାର ନାଁ ସ୍ୱପ୍ନା। ସ୍ୱପ୍ନା। ଆଜ୍ଞା। ତ ବହୁତ ସୁନ୍ଦର ଲାଗଲା ଆଜ୍ଞା, ଯେହେତୁ ସ୍ୱପ୍ନା ଭୂମିକାରେ ଯେନ୍ ଆପଣ ଅଭିନୟ କରୁଛନ୍। ଆଚ୍ଛା, ଅଭିନୟ କରି କରି ଆପଣ ଯେନ୍ ଗାଁ ଗାଁ ଯାଉଛନ୍ ଆଉ ଅଭିନୟ ଦେଖଉଛନ୍, ତ ଦର୍ଶକମାନ ସନେ ଯଦି ଭାବ ପ୍ରେମରେ ଯେନ୍ ଆପଣ କଲା ଦେଖଉଛନ୍, ଦର୍ଶକ ଅଧିକ ଥିଲେ ଭଲ୍ କଲା ଦେଖେଇ ହେସି ନା କମ୍ ଥିଲେ ଭଲ୍ କଲା ଦେଖେଇ, ସେ କଥା କିଛି କହୁନ୍। ଦର୍ଶକ ଅଧିକ ଥିଲେ ଭଲ୍ କଲା ଦେଖେଇ ହେସି। ଆଚ୍ଛା, ଅଧିକା ଥିଲେ ବି କଲା ଦେଖେଇ ହେବା, କମ୍ ଥିଲେ ବି କଲା ଦେଖେଇ। କଲା ଦେଖାବାର ଲୋକ ତ କଲା ଦେଖାବାର ପଡ଼ବା ନା। ହଁ, ସେ କଥା ତ ଠିକ୍ କଥା। ତ ଆଉ ଗୋଟେ ଯଦି ଡାଇଲଗ୍‌ଟିଏ ଅଛେ, ଆମର ଦର୍ଶକ ବନ୍ଧୁମାନେ ଟିକେ ଡାଇଲଗ୍ ଟିକେ ଶୁଣେଇ ଦିଅନ୍। ଆଲୋ ଏ ବଉଲ, ଦେଖ ଲୋ ଦେଖ, କି ସୌନ୍ଦର୍ଯ୍ୟ ଏ ଫୁଲ ଉଦ୍ୟାନ। ପ୍ରକୃତି ରାଣୀ କୁଲରେ ନାନା ରଙ୍ଗ ବେରଙ୍ଗ ପୁଷ୍ପ ପ୍ରସ୍ଫୁଟିତ ହୋଇଛି। ଆଲୋ ଏ ବଉଲ, ଏ ଫୁଲ ଉଦ୍ୟାନରେ ଆମେମାନେ କିଛି ସମୟ ଭ୍ରମଣ କଲିବା ଲୋ। ଆଲୋ ଏ ବଉଲ, ଆଲୋ ଏ ମକର, ଦେଖ ଲୋ ଦେଖ, କି ସୌନ୍ଦର୍ଯ୍ୟ ଏ ଫୁଲ ଉଦ୍ୟାନ। ଆଲୋ ଏ ପ୍ରକୃତି ରାଣୀ କୁଲରେ ନାନା ରଙ୍ଗ ବେରଙ୍ଗ ପୁଷ୍ପ ପ୍ରସ୍ଫୁଟିତ ହୋଇଛି। ଆଲୋ ଏ ବଉଲ, ଏ ଫୁଲ ଉଦ୍ୟାନ ଦୃଶ୍ୟ ଦେଖି ମୋ ମନର ଅକୁହା କଥା ଉଙ୍କି ମାରୁଛି ଲୋ। ସତରେ ଲୋ ମକର। ବହୁତ ସୁନ୍ଦର ଲାଗଲା ଆଜ୍ଞା, ଯେହେତୁ ଆମର ଇନର୍ ଡାଇଲଗ୍‌ଟିଏ ଶୁଣେଇଦେଲେ, ଆପଣଙ୍କର ସଖୀମାନଙ୍କର ସହିତ ଯେନ୍ ଫୁଲ ଉଦ୍ୟାନ ଗଲା ଡାଇଲଗ୍‌ଟିଏ ଶୁଣେଇଦେଲେ। ତ ଆପଣ ଇ ନାଟ କଲା ଭିତରେ ଆପଣ କେନ୍ ମଞ୍ଚକେ କମ୍ପିଟିସନ୍ ରାଉଣ୍ଡରେ ଯାଇଛନ୍ କି ଆଜ୍ଞା? ଆଜ୍ଞା, ଆମେ ଯାଇଛୁଁ, କମ୍ପିଟିସନ୍ ବି ଯାଇଛୁଁ, ଥରେ ଦୁଇ ଥର ଯାଇଛୁଁ। କେନ୍ ଗାଁକେ ଯାଇଛନ୍ କମ୍ପିଟିସନ୍? ଆମପାଣି ଯାଇଥିଲୁ, ଆମପାଣିରୁ ପ୍ରାଇଜ୍ ଆଣିଥିଲୁ, ସେକେଣ୍ଡ ପ୍ରାଇଜ୍ ଆଣିଥିଲୁ। ସେକେଣ୍ଡ ପ୍ରାଇଜ୍ ଆଣିଥିଲୁ। ଆଜ୍ଞା। ତ ଆମପାଣିରେ ସେକେଣ୍ଡ ପ୍ରାଇଜ୍ ଆନିକରି ମାନେ ଦର୍ଶକମାନେ ଯେତେ ପରିମାଣରେ ଥିଲେ, ତ ସେନେ ଆପଣ ଯେନ୍ କଳା ଦେଖାଲେ, ତ କାଣା ଫିଲ୍ ହେଲା ଆଜ୍ଞା ଆପଣଙ୍କୁ? ଆଜ୍ଞା, ମକେ ବହୁତ ଖୁସି ଲାଗଲା କି ହେତ୍କି ଲୋକର୍ ସାମନାନେ ଗୁଟେ ଝିଅ ଲୋକ୍ ପ୍ରୋଗ୍ରାମ୍ କରୁଛନ୍ କି ଏନ୍ତିନି କିନା ବେଶୀ ଖୁସି ଲାଗଲା। ଆର୍ ଆମେ ବେଲେ ସେକେଣ୍ଡ ପ୍ରାଇଜ୍ ବି ଆଣିଥିଲୁ ହେତ୍କି ନାଟ ମନର୍ ମଧ୍ୟରୁ, ତ ଖୁସି ତ ଲାଗ୍ବା ନା। ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆପଣମାନେ ଯେନ୍ ମାନେ ଗୋଟେ କମ୍ପିଟିସନ୍ ଏକା ଯାଇଛନ୍। ଆଜ୍ଞା। ଗୋଟେ କମ୍ପିଟିସନ୍ ଯାଇକରି ଆମପାଣିରେ ସେକେଣ୍ଡ ପୁରସ୍କାର ଆପଣ ଆଣିଛନ୍। ଆଜ୍ଞା। ତ ଆଉ ଗୋଟେ କଥା, ଆମର ଯେନ୍ ଇନେ ତ ଆପଣକେ ଯେନ୍ ଭିଲେନ୍ ଆପଣକେ ହରଣ କରସନ୍, ଆଜ୍ଞା। ସେନେ ତ ଗୋଟେ ଗୀତ କିମ୍ବା ଡାଇଲଗ୍‌ଟିଏ ଥିବା, ସେଟା ଟିକେ ଆମର ଦର୍ଶକ ବନ୍ଧୁମାନେ ଶୁଣେଇଦେଲେ ଟିକେ ଖୁସି ଲାଗ୍ବା। ଆରେ ଅଲାଜୁକ ମୂଢ଼ ଅଜ୍ଞାନ, ନାହିଁ କିରେ ତୋ ହିତାହିତ ଜ୍ଞାନ। ଆରେ ଅଲାଜୁକ ମୂଢ଼ ଅଜ୍ଞାନ, ନାହିଁ କିରେ ତୋ ହିତାହିତ ଜ୍ଞାନ। ତୋ ମୁଖରେ ନାହିଁ ଲାଜ, ଏଠାରେ ତୋ କିସ କାର୍ଯ୍ୟ? ଏ ସ୍ଥାନରୁ ଶୀଘ୍ର କର ପ୍ରତ୍ୟାବର୍ତ୍ତନ। ତୋ ବାକ୍ୟ ଲାଗେ କଦର୍ଯ୍ୟ ରେ ହୀନ ପଶୁ ଅନାର୍ଯ୍ୟ। କପଟୀ ତୁ ଜାଣିବୁ କି ମାନ ସମ୍ମାନ, ପର ଝିଅ ବହୁ ବିଷ ସମାନ, ପର ଝିଅ ବହୁ ବିଷ ସମାନ। ବଦଭ୍ୟାସ ଛାଡ଼ ହୀନ ଜଘନ୍ୟ। ଆରେ ଅଲାଜୁକ ମୂଢ଼ ଅଜ୍ଞାନ, ନାହିଁ କିରେ ତୋ ହିତାହିତ ଜ୍ଞାନ। ଆରେ ଅଲାଜୁକ ମୂଢ଼ ଅଜ୍ଞାନ, ନାହିଁ କିରେ ତୋ ହିତାହିତ ଜ୍ଞାନ। ତୋ ମୁଖରେ ନାହିଁ ଲାଜ, ଏଠାରେ ତ କିସ କାର୍ଯ୍ୟ? ବହୁତ ସୁନ୍ଦର ଲାଗଲା ଆଜ୍ଞା, ଯେହେତୁ ଏଇଟା ଗୋଟେ ମାନେ ହିନ୍ଦୀ ସୁରର ଗୀତରେ ଯେନ୍ ଆପଣ ଗାଇ ପାରୁଛନ୍, ତ ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ ଆଜ୍ଞା ଆପଣକେ। ଆଉ ଗୋଟେ କଥା ଆଜ୍ଞା, ଆପଣ ମାନେ ଏଇନା ତ ମାନେ ଦୁଇଟା ନାୟକ ଥିସନ୍। ଆଜ୍ଞା। ମାନେ ନାୟକ, ହିରୋ। ହିରୋ। ଆରେ ନାୟିକା, ଆପଣ ହିରୋଇନ ଗୋଟେ। ଆଜ୍ଞା। ତ ଆପଣ ମାନେ ବଡ଼ ଭାଇ ସାଙ୍ଗେ ନା ସାନ ଭାଇ ସାଙ୍ଗେ ମାନେ ବିବାହ କରସନ୍, ସେ କଥା କିଛି? ସାନ ଭାଇ ସାଙ୍ଗେ ବିବାହ କରସି, ଲେକିନ୍ ଭଲ୍ ଦୁଇ ଲୋକକେ ପାଇସି। ଆଜ୍ଞା। ବୋଲେ ତାଙ୍କର ଦୁଇ ଭାଇ ଟଣା ଉଟରା ହେସନ୍। ଟଣା ଉଟରା ହଏ। ସେନର୍ ଯଦି ମିଲନ ସିନ୍‌ର ଗୀତ ପଦେ ଅଛେ ବେଲେ ଆମର ଦର୍ଶକ ବନ୍ଧୁମାନକେ ଟିକେ ଶୁଣେଇ ଦିଅନ୍। ଆଜ୍ଞା, ଡାଇଲଗ ଟିକେ କହିଦଉଛେଁ। ଆରେ ଇ ରସିକ, ତମ ମୁହଁ କହୁଛି ତମେ ମତେ ଭଲ ପାଅ, ତମ ଏଇ ଦୁଇ ନୟନ କହୁଛି ତମେ ମତେ ବହୁତ ଭଲ ପାଅ, ଏଇଟା ସତ ନା? ପ୍ରଥମ ଦେଖାରେ ତତେ କଲି ମୁଁ ନିଜର, ପ୍ରେମ ରାଇଜରେ ମୋର ତୋଳିଲୁ ତୁ ଘର। ବହୁତ ସୁନ୍ଦର ଆଜ୍ଞା। ଏଇ ଗୀତ୍‌କେ କିଏ ଲେଖିଛନ୍ ଆଜ୍ଞା? କିଏ ଲେଖିଛନ୍? ସୁନାଧର ନାୟକ, ଆମର ଗୁରୁ ଏକ। ଯାହା ହଉ, ସେ ସୁନାଧର ଆଜ୍ଞାକେ ବି ନମସ୍କାର ହେ। ମାନେ ଏତେ ସୁନ୍ଦର ଗୀତ୍‌କେ ଇନେ ଲେଖିକରି ବର୍ଣ୍ଣନା କରି କରି ଆମର୍ ନାଟ୍‌ରେ ଦେଇଛନ୍, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ। ସେ ଗୁରୁ ଆଜ୍ଞାକେ ବି ନମସ୍କାର। ତ ଦେଖୁନ୍ ଆଜ୍ଞା, ଆପଣ ଇ ନାଟ୍ ବ୍ୟତୀତ ଆପଣ ବ୍ୟାଣ୍ଡ ଫ୍ୟାଣ୍ଡ କିମ୍ବା ମାନେ ଆଲବମ୍‌ରେ ବି ଆପଣକେ କଲା କରବାର୍ ଲାଗି ସୁଯୋଗ ମିଲଛି କି ଆଜ୍ଞା? ନାଇଁ। ଆର୍ ଆଗକେ ଯଦି ସୁଯୋଗ ମିଲେ ଆପଣ କରବେ? ଆଗକେ ସୁଯୋଗ ମିଲେ କରବି। ତ ଦେଖୁନ୍ ଆଜ୍ଞା, ଆପଣ ଯେନେ ବି ତ ଏବେ ମାନେ ଯାତ୍ରାରେ ଆପଣକେ ସୁଯୋଗ ମିଲେ, ତାହେଲେ ଯାତ୍ରାରେ ଆପଣ କରବେ? ଆଜ୍ଞା। ଆଉ ଦର୍ଶକ ବନ୍ଧୁମାନକେ ଆଗକେ କେନ୍ ଅଭିନୟଟା ଦେଖିକରି ମାନେ ଦର୍ଶକର ମନକେ କିଣବି ବୋଲିକରି ଆପଣ ଭାବନା ଅଛି? ଆଜ୍ଞା, ହିରୋଇନ ଅଭିନୟ ତ ଏବେ କରୁଛେଁ, ଏଇଟା ଆମକୁ ଭଲ୍ ଲାଗୁଛେ। ମୁଇଁ ବି ଭାବୁଛେଁ କି ଆଗକେ ସବୁ ଲୋକ ଦର୍ଶକ ମାନଙ୍କ ମନ କିଣବି, ତାକର ମନ ଜିତବି, ଏନ୍ତା ଆଶା ବିଶ୍ୱାସ ଅଛି। ଆଉ ଗୋଟେ ଯଦି ଗୀତ ଅଛେ ବେଲେ ଆପଣଙ୍କର ହୃଦୟରେ, ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅନ୍ତୁ। ଆଜ୍ଞା, ମୋର୍ ସଖୀ ମନ ପାଖଟା ଅଛି। ଆଜ୍ଞା। ଦେଖ ସଖୀ ଏହି ଉପବନ, ଜନ ମନ କରୁଛି ହରଣ। ଦେଖ ସଖୀ ଏହି ଉପବନ, ଜନ ମନ କରୁଛି ହରଣ। ନାନା ଜାତି କୁସୁମ ଫୁଟି ଦିଶେ ସୁରମ୍ୟ, ମନ ହୁଏ ଏ ରଙ୍ଗ ଫଗୁଣ ହୋ, ସତେ କି ଏ ନନ୍ଦନ କାନନ ହୋ, ସତେ କି ଏ ନନ୍ଦନ କାନନ। ଆମ୍ର ମୁକୁଲ ବଉଲ ଯେ ବକୁଲ, ଜାଇ ଜୁଇ ଏ ଟଗର କନିଅର, ଅବସନ୍ତେ ବହେ ଧୀରେ ମଳୟ ପବନ। ଝର ଝର ଝରଣା ଏ ବନ, ଚୂତ ଡାଲେ କୋଇଲିର ସ୍ୱନ। ଝର ଝର ଝରଣା ଏ ବନ, ଚୂତ ଡାଲେ କୋଇଲିର ସ୍ୱନ। ଦୃଶ୍ୟ ଦେଖି ମୋହର ଲାଖିଯାଏ ନଜର, ଧନ୍ୟ ସୁଶୋଭିତ ଏ ବିପିନ ହୋ, ଧନ୍ୟ ସୁଶୋଭିତ ଏ ବିପିନ। ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର ଦର୍ଶକ ବନ୍ଧୁମାନକେ ଆପଣ ଆପଣଙ୍କର ନାଟର ଗୀତଟା ଆପଣ ଶୁଣେଇଦେଲେ। ତ ଆପଣଙ୍କର ଘର ପରିବାରରେ କିଏ କିଏ ଅଛନ୍? ମୋର୍ ଘର ପରେ ବାପା ଅଛନ୍, ମା ଅଛନ୍, ଭାଇ ତିନିଟା ଅଛନ୍, ଆର୍ ନାନୀ ଗୁଟେ ଅଛନ୍। ଆଉ ଆପଣ ଯେନ୍ ଏନେ ନାଟ କରି ଆସନ୍, 5 ଦିନ 7 ଦିନ ଯେନ୍ ନାଟ କରି କରି ଘରକେ ଫିରଲା ପରେ ଘର ପରିବାରରେ କାଣା ଖୁସି ହେସନ୍ ଆପଣ, କାଣା? ଘରର ପରିବାର ଏତ୍କି ଦିନର ପରେ ଆସ୍ଲୁ ବୋଲିକିନା ବେଶୀ ଖୁସି ହେସନ୍। ବାପା ବି ସାଙ୍ଗେ ଆସନ୍, ଲେକିନ୍ ବାପା ଆଜି ନାଇଁ ଆସିନା। ଆଉ ଘରୁ ଯଦି ତ ଆପଣକେ ଯଦି ବିଦାୟ କରବା ଲାଗି ନାଟ ନାଚି ଯା ବେଲେ କିଛି ଗୋଟେ ତ ବାର୍ତ୍ତା ଦେଇକରି ଆପଣକେ ବିଦାୟ କରିଦେବେ ନା? କହେସନ୍ କି ଭଲରେ ପ୍ରୋଗ୍ରାମ କରବୁ, ସବୁ ଦର୍ଶକର ମନ କିଣବୁ, ତୋର୍ ଆମର ଆଶୀର୍ବାଦ ତୋର୍ ଉପରେ ସବୁବେଲେ ଅଛେ। ଆଚ୍ଛା, ଆପଣ ଏଇ କଲା କରବା ବାହାରେ ଆପଣଙ୍କର କିନ୍ ଆଉ କାମ ଧନ୍ଦା କରସନ୍ କି ନାଇଁ? ନାଇଁ, କିଛି ନାଇଁ କରେ। ଖାଲି ଗୋଟେ ଏଇ କଲା ଏକା କରସନ୍? ଆଜ୍ଞା। ତ ଆପଣ ଆଗକେ ଦର୍ଶକକେ କେନ୍ କ୍ୟାସେଟ୍‌ରେ ଗୋଟେ ଗୀତ୍ ଗାଇବି କିମ୍ବା ଆମର୍ ଆଲବମ୍‌ରେ ଯଦି ମୁଇଁ ଟିକେ ଡାନ୍ସ କରବି ବୋଲିକରି ଆପଣ ମନରେ ଭାବନା କରିଛନ୍? ଆଜ୍ଞା, ମୋର୍ ଭାବନା ଅଛେ, ଖାଲି ସୁଯୋଗ ମିଲଲେ କରବି। ସୁଯୋଗ ମିଲଲେ କରବେ, ଆଜ୍ଞା। ପ୍ରଡ୍ୟୁସର ଚାହିଁଲେ ବୋଲେ। ଆଜ୍ଞା। ଧନ୍ୟବାଦ ଆଜ୍ଞା, ଯେହେତୁ ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକରେ ଆପଣଙ୍କର ଯେନ୍ ବହୁମୂଲ୍ୟ ମତାମତ ଦେଲେ ଆଜ୍ଞା, ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ତ ଆମର୍ ଦର୍ଶକ ବନ୍ଧୁମାନକେ ଆପଣ କିଛି କହନ୍। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର, ସେୟାର କର, ଆପଣମାନକୁ ମୋର୍ ଅନୁରୋଧ। ବହୁତ ଧନ୍ୟବାଦ। ଜୟ କଳା।